ତୁଇ ଟୁକେଲ୍ ଦେଖି ଯିବୁ, ମୋର୍ ଟୁପିଟା ନେ ରେ ବାପା। ଓ, ଘରେ କିଏ ଅଛ କାଁ? ଅଛ ବେଲେ ଜଲଦି ଜଲଦି ଆସ। କାଣା ବୋଲୁଛ ବାବୁ? ଏ ବାବୁ, କାଁ ବୋଲୁଛ? ତମର୍ ଝିକେ ଦେବ କେଁ? ଦେବ ବେଲେ ଜଲଦି ଜଲଦି କହ। ଏ ପିଲା, ମୋର୍ ଝିକେ ନେଇକରି କାଣା କରବ? ତମର୍ ଝିକେ ବିହା ହେମି, ଆହାର୍ ଯାତ୍ରା ଦେଖେଇ ନେମି ଗୋ। ମୋର୍ ଝିକେ ବିହା ହେବ ବେଲେ ଘର୍ ଉପରକେ ଆସ। ହଁ, ଯାଉଛୁ ଯେ, ରୁହ ନ। ଯେ ବାପା, କାମ୍ ବୁତା କାଣା କରଛ ହୋ? ତମର୍ ମା ବୁଆ କେତରା? ଆର୍ ତମେ କେନ୍ତା ଟୁକେଲ୍ ଖୁଜୁଛ ଯେ କୁହ? ଟୁକେଲ୍ ଦେଖି ଆଇଲି ବୋଲି ହେନ୍ତା ପ୍ରଶ୍ନ ପଚରାବ ହୋ? ମୋର୍ ମା ବୁଆ କେତରା ଯେ ହେନ୍ତାଟା ପଚରାବ ତମେ? ମୁଇଁ ପଲଉଛେଁ। ଏ ବାବୁ, ମୋର୍ ଗୁଟେ ବୋଲି ଝି, ସବୁଆଡେ ନି ପଚରା ଉଚରା କଲେ କେନ୍ତା କରି ଦେମୁ, ହେନ୍ତା ହି ଦେଇଦେମୁ କାହିଁ କହ ତ? ଏ ବା, ଗୁଟେ ଝି ବେଲେ ବଢିଆ କହୁଛ। ତମର୍ ଝିର୍ ବୟସଟା କେତେ ହେଲାନ ହୋ? ମୋର୍ ଝିକେ ମାତ୍ର 57, ଆର୍ 3 ବରଷ ପରେ ଚାକିରି ପାଏବା। ଚାକିରି ପାଏଲେ ଏସ୍ କରବ। ମୋର୍ ଆଡୁ ଉକେ ହୋ, ତମର୍ ଆଡୁ କେନ୍ତା? ଚାକିରି କରବା 3 ବର୍ଷ ବେଲେ ବନେ ଅଛେ। ଟୁକେଲ୍ ଦେଖି ଯେନ୍ ଆସିଥିଲା ପିଲା, କାଁ ବଏଲା ଗୋ ବାପା? ମନ୍ ପାଇଛେ ବଏଲା ରେ ମା, ତୁଇ ଚାକିରି କରବୁ ଯେ ହେତିର୍ ଲାଗି ତତେ ମନ୍ ପାଇଗଲା। ମୁଇଁ ଚାକିରିଆଟେ ବିହା ହେମି ଗୋ ବାପା। ତୋର୍ ବୁଆ ସତରୀ ବିହା ହେବୁ, ଚାକିରିଆ ବିହା ହେବା ହୋ। ମୁଇଁ ଚାକିରିଆ ବିହା ହେମି, ନି ହେଲେ ବିହା ନି ହୁଏ, ହେନ୍ତାଇ କରି ରହେମି। ଚୁପ୍ ବେ ବୁଡୁଆ, ଦେଖ ତ କେନ୍ତା ହଉଛେ ଯେ ଛୁଆ। ଚାକିରିଆ ଟୁକେଲଟେ ପାଇଲୁ ବୋ, ବିହା କେବକେ ହେବୁ ବୋ ଦଦା? 3 ବରଷ ଗଲେ ଯାଇ ଚାକିରି କରବା, ଇହାଦେ ପଇସା ପତର ନାଇନ, ଧରିକରି ଉଠେଇ ଆନମି ବୋ। ଭଲ୍ ହେବା ବୋ। ଚାଲ୍ ରେ ମୋର୍ ପାର, ହେଇଗଲି ମୁଇଁ ତୋର୍ ଈଶ୍ୱର, ଆର୍ କାଇଁ ବିହା ବୁହି ରେ? ଏ ଶୁନ ତ, ମୁଇଁ ମହୁଲ ବେଟି ଆର୍ ପତର ତୁଲି ନାଇଁ ଯେ ରେ ମା, ମୋର୍ ହାତ୍ ଚିଆଁସି। ପତର ନାଇଁ ତୁଲଲେ ବି ଚଲବା, ମହୁଲ ଗୁଡ଼ା ଦୁ ଗୁଡ଼ା ଦୁ ବେଟବ ନ, ରାନ୍ଧି ରୁନ୍ଧା କିରି ଚଲମା। ତୋର୍ ବୁଆ ସତରୀ କରମି, ମୁଇଁ ମହୁଲ ବେଟଲେ ମୋବାଇଲ କିଏ ଚଲାବା? ମାଝିକେ ଲାଗୁଛେ ଝୁରି ବନ ଗୋ, ଏବା ଜଲଦି ଆନ ଝୁରି ଗୋ ଝୁରି। ହବ ଏ, ଝୁରି କାଁ କରବୁ? ହବ ତୁଇ ମୋର୍ ସାଙ୍ଗେ ଝୁରି ମାରି ଯିବୁ କି ରେ ଭକୁଆ? ବେଶୀ କ୍ୱେଶ୍ଚନ କରୁଛୁ ବୋ। ହବ, ଚାଲ୍ ଯିମା ଝୁରି ମାରି, ଟାଇମ ତ ବନେ ହେଇଗଲାନ। ए चुप, आयाम का शनि दशा चलने वाला है, लेकिन आज ही नहीं जाएगा। ଆର୍ କା ତୋର୍ ବୁଆର୍ ବେଲେ ଯିବୁ ରେ, ଜୁର ନାଲ ପାନି ଶୁଖଲେ ଯିବୁ। ହଁ, ତୁଇ କେନ୍ତା ଜାନଲୁ ରେ? ଏହେ! ହଏ ଗୋ ଭାଇ, ତୁଇ ଅଲାଜୁକିଆ ସାଙ୍ଗେ ବିହା କାଇଁ କରୁଥିଲୁ? ଆର୍ କା, ତୁଇ ବୁଢ଼ୀ ହେଇକରି ମରିଥିତୁ କା ବୋ? ଏଇ, ଚୁପ୍ କର। ଇଏ ପୁରା ପାଗଳ ହେଇଗଲା ବାଗି ଲାଗୁଛେ। ଗୁଡ଼େ ହାତେ ସବୁଆଡ଼େ ଗେରେଇ ଦେଇଛେ। ଦେଖ ତ, ଛି, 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 ଛି। ତୋର୍ ସାଥୀ ହେଲେ, ଏ ଆଉ କିଏ ତୋର୍ ସାଥୀ ହେଲେ, ସହି ନାଇଁ ପାରେ।